ଏ ବୁଆ, ଆଜି ଇଟା କେନ୍ତା ହେଲା ରେ? ଆଜି ନଲକୁଆଁ ଏନ୍ତା ସିଙ୍ଗଲ କେନ୍ତା ଅଛେ ବୋଲଛେଁ। ଅଲଗା ଦିନେ ଯେ ମାଝି ମାନେ କୁକୁର କୁଲିହା ଲେଖେ ପାନି ନେବାର୍ ଲାଗି ଏନ୍ତା ହଉଥିସନ୍। ଇ, ତାର୍ ମାନେ କାଣା ଆମର୍ ପଡ଼ାର୍ ସବୁ ମାଝି ଇଟା ପାନି ନେଇକରି ପଲେଇ ଗଲେ ନ? ମୁଇଁ ଏକଲା ଇଟା ଅଛେଁ। ଏନ୍ତା ହେଲେ କେନ୍ତା ହେବା ଇଟା? ମାଝି ନାଇଁ କି କିହେ ନାଇଁ, ଆର୍ ଝଗଡ଼ା ନାଇଁ ଲାଗଲେ ଯେ ମତେ ଭଲ୍ ଲାଗେ ନାଇଁ। କେନ୍ତା? ଆହେ, ମୋର୍ ମେନ୍ ଦୁଶମନ ଆଉଛେ, ଆସୁ ଘର। ଆ, କେନ୍ତା ଅପେରା କରମି ଘା ଦେଖବୁ ର, ଆ। ଛି ରେ ମା, ଇ ଅସ୍କୁରେନ୍ ମାଝିର୍ ମୁହଁ ଫେର୍ ଦେଖବାର୍ କେ ପଡଲା। ଇତାର୍ ମୁହଁ ଦେଖଲେ ତ ମୋର୍ କେଭେ ଜୁଏ ନାଇଁ ହୁଇ। ଦେଖ ତ, ଯେଭେ ଦେଖଲେ ମୋର୍ ମୁହଁ ସାମନା କେ ପଲେଇ ଆଉଥିସି ନ। ବରୁ କେନ୍ଟା ଗୁଟେ। ଯେ କାଁ କର୍ମା ମା, ମୋର୍ ପାୱାର୍ କେତନି କେତେ ଅଛେ। ଇତାର୍ ମୁହଁର୍ ଚକର୍ ନ ପଡଲେ ମୋର୍ କିଛି କାମ୍ ବୁତା ନାଇଁ ହୁଏ ନ ମା। ଯାଏସି ମୁଇଁ। ନେ ଟୁଣେଇ ହେଲେ ତ ଗଲା। ଆରେ ଏ ମାଝି, କେତେ ରକମ୍ ହଉଛୁ? କଲେ କଲେ ପାଏନ୍ ମାରଲେ ନାଇଁ ହେତା? ଏ ବୁଆ, ମୋର୍ ଗରିଆ ବସେ ଯେ ମୁଇଁ ଯେନ୍ତା ରକମ୍ ହେଲେ ବି ମୁଇଁ ମାରମି ନାଇଁ କାଁ, ତୋର୍ କାଁ ଯାଉଛେ? ଯେ ଇନୁ ଘଣ୍ଟା ଘଣ୍ଟା ମାରୁଥିବୁ ନ ବଲ୍। ଏ ମୁଇଁ ତ ମାରମି, ମୁଇଁ ତ ମାରମି ନା, ତୋତେ କେନ୍ ଲାଗୁଛେ? ମୁଇଁ ତ କିନ୍ଦ୍ରି ମଲ୍ଲି କରି ମାରମି ନ ପାଏନ୍। ଦେଖ ତ ରକମ୍। ଜଲଦି ଜଲଦି କର, ମତେ କେତେ କାମ୍ ବୁତା ଅଛେ, ନାଇଁ ଜାନବା। ମୋର୍ ବି କାମ୍ ଅଛେ ହେଲା, ମୋର୍ ବି ବହୁତ କାମ୍ ଅଛେ ଅଲରେଡି, ଓକେ। ତୋରେ ମାଝି, କେତେ ରକମ୍ ହଉଛି ଯେ? ଆରେ ଜଲଦି କର, ଭଙ୍ଗ ଭଙ୍ଗ ହାତ ଚଲାତୁ ବେଲେ ନାଇଁ ଭଙ୍ଗ ଭଙ୍ଗ ମୁଇଁ କାଁ ହେଲା ଯେ ହାତ ଚଲାତି, କାଁ ହେଲା ଯେ ହାତ ଚଲାତି ମୁଇଁ? ମୋରଟା ଯେନ୍ତା ଚଲବା କଲେ କଲା, ମୋରଟା କାଁ ଛାକି ଛାକି ମାରମି ମୁଇଁ। ଏ ବୁଆ, ଦେଖ ତ ପୁରା ଶୁଖି ଟାଟି କରି ପୁରା କଲା ପଡିଗଲା ନ ଯେ ରେ। ଦେଖ ତ ରେ ମାଝି, କାହାକେ କମେଣ୍ଟ ମାରୁଛୁ ରେ? ହାଁ? ଏ ବୁଆ, ମୁଇଁ ତୋତେ କେତେବେଲେ କମେଣ୍ଟ ମାରନି? ହାଁ? କେତେବେଲେ ମୁଇଁ ତୋତେ କମେଣ୍ଟ ମାରନି କହ? ଓହୋ, ଆରେ ଇନୁ କିଏ ଅଛେ ଯେ ଏନ୍ତା କହୁଛୁ? ହାଁ? ଏ, ବେଡ଼ିଟା କରେ, ମୁଇଁ ତ ହେଟା ଆମରି ନଲକୁଆଁର ହ୍ୟାଣ୍ଡିଲ କେ କହେନି, ଜାନଛୁ? ଇ ହ୍ୟାଣ୍ଡିଲ ଆଘ କିନି ପୁରା ଖାନା ପିନା କରିକି ପୁରା ଏଡ଼େ ଥିଲା। ଇହାଛିନ୍ ଦେଖ ତ, ପୁରା ସୁକଟୁଟେ ହେଇଗଲା ନ ମୋର୍ ହ୍ୟାଣ୍ଡିଲ। ଟିକେ ଖାନା ପିନା ଭଲସେ କରେ, ଟିକେ ମୁଟା ତାଜା ଟିକେ ହ ବେଡ଼ା। ଦେଖୁଛୁ କି ନି, ଲୋକ୍ ଜଲି ମରୁଛନ୍ ତୋତେ କହେଲେ ବି। ସୁକଟୁ ବୋଲୁଛୁ, ହାଁ? ଇ ମୋର୍ ବିପାଶା ବାସୁ ଲେଖେ ଜିରୋ ଫିଗର କେ ଦେଖିକରି ତୁଇ ଜଲୁଛୁ ରେ। ଓହୋ, ତୋରଟା ଜିରୋ ଫିଗର, ଆ ଦେଖ, ମୋରଟା 100 ଫିଗର, ବୁଝିଲୁ କି ନି? ଦେଖ, ତାକଡ଼ା ହେଇକରି ଅଛେ ପୁରା, ବୁଝିଲୁ କି ନି? 100 ଫିଗର। ଏ ଟୁକେଲ ମାନଙ୍କର ଜିରୋ ଫିଗର ଥିସି ରେ, 100 ଫିଗର ନାଇଁ ଥାଏ ବୋଲ। ଏ ବାଜେ, ମୁଇଁ ସବୁ ଟୁକେଲ, ମୁଇଁ କି ନି ଶୁନ ତ, ମୁଇଁ ସବକଲନୁ ଟିକେ ଅଲଗା ଏ, ବୁଝିଲୁ? ଓହୋ, ପୁରା ଅଲଗା। ମୁଇଁ ମୋର୍ ହିସାବେ ମାରମି ମୁଇଁ, ବୁଝିଲୁ କି ନି? ତୋର ବୁଆର ନଲକୁଆଁ ବାଗିର ଭାବୁଛୁ କେଁ? ଏ ବୁଆ ଗୋ, ଦେଖ ତ, ମୋର୍ ବୁଆର ନଲକୁଆଁ ବୋଲିକରି କହୁଛେ ଏ ମାଝି। ଆରେ ମୋର୍ ବୁଆର ନଲକୁଆଁ ହେଲେ ଇ କରୁକା। ଏ ପଡା କାଟୁ ଗଭର୍ଣ୍ଣମେଣ୍ଟ ଦେଇଛେ ନଲକୁଆଁ। ନାଇଁ ମାରେ କେଁ? ଦେଖ ତ। ଜଲଦି ମାର, ମତେ ବି କେତେ କାମ ବୁତା ଅଛେ, ନାଇଁ ଜାନବାର କେଁ? ତୋର କାମ ଯା ସରେ କରି ଆବୁ ସାରି ଯା। ମୁଇଁ ତ ମାରମି ବୁଆ, ମୁଇଁ ତ ହଲି ଝୁଲି କରି ମାରମି ଆଜି। ହେନ୍ତା ମାରୁଥିବୁ ବୋଲେ ଖସୁରୁଛି। ମୁଇଁ ମାରସି ନା, ତାପରେ ଯିବୁ। ଏ ବୁଆ ଗୋ, ଦେଖ ତ, ଏ ବୁଆ ଗୋ, ଲେକ୍ସି ରେ ବୁଆ। ଏ, ଛିବୁ ବେଲେ ମୋର୍, ନାଇଁ ଚିହ୍ନବାର ତାଲି ମତେ। ତୁଇ ବି ମତେ ନାଇଁ ଚିହ୍ନବାର ତାଲ, ବୁଝଲୁ କି ନି? ଦେଖ ତ, ଏଟା ଲେକ୍ସି ଦେଇଛେ ଯେ ଏଟା ମୋର୍ ଠିକ୍ ହେଇଛେ। ମୋର୍ ବାପା ଦେଇଥିଲା ଇ ଗରିଆ ମତେ ରେ ବୁଆ। ନାଇଁ, ପାନ୍ କେ ଛାପି ଦିନୁ। ମହାଭାରତ ହେଇଯିବା। ଦେଖ, କାନେ ଛି। ତୋର ହାତ କେତେ ମଇଲା ହେଇଛେ ନା ଦେଖବାର। ମୋର୍ ବାଲ୍ଟି ଦି ହାତ ଗୁଥୁଛୁ। ଛାପି ଦେମି, ପାନି ଛାଡ଼ିବି ନାହିଁ। ତୁଇ କାଁ ହେଲା ଯେ ମୋର୍ ଗରିଆ ଫିକଲୁ? ଆଉ ଛାଡ଼ିବି ନାହିଁ କହୁଛୁ? ମେଁ ପର ପୁହୁରୀ ମାଝି ସକାଲୁ ଝାଡ଼ା ଯାଇକରି ହାତ ଧୁଇଛେ କି ନାଇଁ ଧୁଇଛେ ଯେ କିଏ ଜାନେ? ଦେଖ ତ, ସବୁ ମଇଲା ମୋର୍ ବାଲ୍ଟି ଭିତରେ ଗଦେଇ ହେଇଗଲାନ ଯେ। ମେଁ ପର ମାଝି ନାଇଁ ତ। ଏ ବୁଆ, ତୁଇ ମତେ ପୁହୁରୀ କହିଲୁ? ଏ ବୁଆ, ଦେଖ ତ, ମାଝି ମତେ ପୁହୁରୀ କହୁଛୁ। ହରେ ମାଝି, ତୋତେ ଲାଜ ନାଇଁ ଲାଗବାରେ ମତେ ପୁହୁରୀ କହୁଛୁ ଯେ? ମତେ କାଁ ହେଲା ଯେ ଲାଜ ଲାଗତା? ବିନସରମିଆର ମାଝି ମତେ ପୁହୁରୀ କହୁଛୁ। ଏ ଶୁନ ତ, ମୋର୍ ଏତେ ସଫା ସୁତରା ମାଝି ଆମର୍ ଗାଁରେ ଅଛନ୍ ରେ। ଖୋ, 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 ତୁଇ ତ ଝପଝପାଟା, ପୁରା ଦିବ୍ୟ ଭାରତୀ ହଉ, ନାଇଁ କେଁ? 2 ଦିନ ପାର୍ଲର ନାଇଁ ଗଲେ, ଇତାର ଦେଖ ତ, କେତେ ଦାଢ଼ି ଗଦେଇ ହେଇଗଲାନ, ହେଁ? ମେଁ ଏରା ମାଝି। ଏ ମାଝି, ମତେ ଏରା ମାଝି ନାଇଁ କହେବୁ, ବୁଝଲୁ? କହେମି ତ, କାଁ କରବୁ କେଁ? କାଁ ହେଲା ଯେ କହିଛି ପୁରା, ମୁଇଁ ଯଦି ମୁଇଁ ରାଗ ହେଇଗନି, ମୋର୍ ପ୍ରଚଣ୍ଡ ରୂପ ତୁଇ ନାଇଁ ଦେଖବାର୍ ତାଲ୍, ବୁଝଲୁ? ଦେଖା, ମୁଇଁ ବି ଚଣ୍ଡୀ ହେଲେ ଜାଣିଛୁ ତ। ତୁଇ କାଣା ରେ, ତୁଇ କାଣା ମତେ କହୁଛୁ? ତୋର୍ ତ ମୁହୁଁ ଆଜି ଗୁହୁଁ ଆଜି, ଆଜ୍ ତକ୍ ମୁଇଁ କନଫ୍ୟୁଜ ରେ ଅଛେଁ ତା ରେ, ତୋର୍ ଘଏତା କେନ୍ତା କରି ତୋତେ ରଖିଛେ ଯେ, ଛି। ଆରେ ତୁଇ ଯଦି ମହୁ ହେଇଥିତୁ ବେଲେ ତୋତେ ହେନ୍ତା ବର୍ ଗୁଟେ ମିଲିଥିତା? ମା ପର ପାତି ମାକଡ଼ ଲେଖେ ଏନ୍ତାଟା। ଆ ଦେଖ, ମହୁ ଦେଖ, ଜବାନୀ ଦେଖ ଟିକେ ତୁଇ ଦେଖ। ଦେଖି ଦେଖ। ଦେଖ ତ, ଯବାନୀ ଦେଖ ବୋଲୁଛେ। ମେ ପର ପୁହୁରେନ୍ ମାହେଜି, ଯବାନୀ ଇଟାକେ କହେସନ୍ ରେ, ଦେଖ। ମହୁ ଲେଖେ ଥିପି ପଡୁଛେ। ହେଁ? ଆର୍ ସେ କଥା ଶୁଣିଛୁ କି ନି? ହେଁ? ଯାହିଁ ଗୁହୁ, ତାହିଁ ମାଛି, ଆଉ ଯାହିଁ ମହୁ, ତାହିଁ ମହୁମାଛି। ଆଛି! ଓହୋ, ମୋର ମହୁମାଛି, ୟାଛିନ୍ ଯେନ୍ ଦେଲୁ ତୁଇ ଛିଙ୍କି, ଗଲୁ ନା ପୁରା ଗନ୍ଧି ବାସି। ଦେଖ ତ ମା, ଶୁନ୍ ତ, ତୋର ଛିଙ୍କ୍ ଯଦି ଏତ୍କି ଗନ୍ଧୁଛେ ବୋଲେ ତୋର ବଡି କେନ୍ତା ନି ଗନ୍ଧୁଥିବା। ଜୁହାର ଗୋ ମା, ତୁଇ ଆ, ପାନ୍ ନେ, ପାନ୍ ନେ, ମତେ ଏନ୍ତା ପୁହୁରି ମାହେଜି ନେ ପାନ୍ ନେବାର୍ ନେ, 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 ନେ। ପୁହୁରି ମାହେଜି ବୋଲୁଛୁ? ଭାଗ, ଭାଗ। ହେଁ? ପୁହୁରି ଏକଲା ଅଛେ, ମୁଇଁ ସୁନ୍ଦରୀ ମାହେଜି, ଏକଲା ଅଛେ ବୋଲି ମତେ ଡରେଇ ଦେବେ ବୋଲୁଛୁ? ହେଁ? ଏକଲା ଥିଲା ଯେ କାଣା ଡରାମି ବୋଲୁଛେ ବା, 10 ଲୋକକେ ଡାକି ଆନ୍, 10 ଲୋକର ଆଗରେ ତୋତେ ପିଟମି। ଆରେ, ମୋର୍ ଘଣ୍ଟାର ଆଗରେ ଚାଲ୍ ତ ପିଟି କରି ଦେଖବୁ। ତୋର ଘଣ୍ଟାର ଆଗରେ, ତୋର ଘଣ୍ଟାର ଆଗରେ ହାଫସିମି ତ, ତୋତେ ବି ପିଟମି ଆର୍ ତୋର ଘଣ୍ଟାକେ ବି ପିଟମି। ଆର୍ ତୋତେ ଛାଡ଼ି ନେବି ବୋଲୁଛୁ? ଚାଲ୍, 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 ଦେଖବୁ, ଚାଲ୍, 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 ଚାଲ୍। ଓ ବୋ ମାନେ, ଶୁନ ତ, ଶୁନ ତ, ଶୁନ ତ। କାଁ ହେଲା? ତମେ କାଁ କରି ଆକ୍ଚୁଆଲି ଝଗଡ଼ା ଲାଗୁଛ ଦୁଇଟା? ଆରେ, ଆମେ ଯାଁ ହେଲା ଯେ ଝଗଡ଼ା ଲାଗମୁ, ଆମେ ତୋତେ କାଁ ହେଲା ଯେ କହେମୁ? କିଏ ତୁଇ? Who are you? ଏ ବୁଆ, ମୁଇଁ ତମର ଦିଅର ହେ, ମୁଇଁ ତମକୁ ବହୁ ବୋଲି କରି ପଦେ ପଚରେଇ ଦେନି। ବହୁ? ହଁ। ହେଁ? ମୋର୍ ଶାଶ୍ ତ ଗୁଟେ ନ ଜନମ କରିଛେ, ହେଟା ବି ୱାନ୍ ପିସ୍, ସିଙ୍ଗଲ ପିସ୍। ତୁଇ କେନୁ ଆଇଲୁ ରେ? ମୋର୍ ଦୁଆର ଦିଉରା ନାଇଁ ନ। ଇ ଲାଇନ୍ ମରା ଦିଅର ନାଇଁ ଚଲେ, ବୁଝଲୁ କି ନି? ତୁଇ ଏନ୍ତା ତୋର ମୁହଁ ନାଇଁ ଦେଖୁଥିବୁ, ମୋର୍ ଗାଁର ଛୁଆ ଲାଇନ୍ ମାରୁଛେ। ଇଥିର୍ ବଦଲା ଖତରନାକ ହିସାବେ ନିଆ ହେବା। ଆଉ ଦଦା, କାଁ କରୁଛୁ ହେଟା? ହଁ, କାଁ ବୋଇଲୁ? ଆବୋ, ତାସ୍ ଖେଲି ଯିମା। ଯିମି ଯେ ଯିମି। ତୋର ବାବୁ ଆସିବ? ହଁ, ହଁ, ଯା, ଯା, ଯା। ଏ ଭାଇ, ତୋର କାନ୍ ଛାଡ଼, ତୋର କାନ୍ ଛାଡ଼, ଦେଖି, ପୃଥିବୀ ଫାଟି ଗଲାନ ଇଆଡ଼େ ଜାଣିଛୁ ତ, କାନ୍ ଛାଡ଼ି ଦିଆ। କାଁ ହେଲା? କାଁ ହେଲା ବୋଲିକରି କହୁଛୁ, ପୃଥିବୀ ଫାଟି ଗଲାନ, ଏ? ଯେ କାଁ ହେଲା, ଟିକେ ଶାନ୍ତି ହେବାର କହ। ଶାନ୍ତିରେ ମୁଇଁ ତୋତେ କହେମି। ଦେଖୁଛୁ, ଦେଖୁଛୁ, ମୁଇଁ ପୁରା ରାଗରେ ପୁରା ତମ ତମ ହେଇକରି ପୁରା କ୍ରୋଧିତ ହେଇଗନି ନ, ଆର୍ ମୁଇଁ ତୋତେ ଶାନ୍ତିରେ କହେମି ରେ ରକ୍ଷା। ଏ ମାହାଜି, ତୋର ଘଇତା ବେଟା ଏକଲା ଅଛୁ, ନାଇଁ ତ ଆମେ ଦୁହି ପରକୁଣିଆ ତୋର ପେଟ୍ ଦେମୁ ଚିପି, ବୁଝଲୁ? ଆର୍ ଶୁନ୍ ରେ ମାହାଜି, ତୁଇ ମତେ ଭଲସେ ନାଇଁ ଚିହ୍ନବାର୍ ତା। ବୁଝଲୁ କି ନି? ମୁଇଁ କି ନି ଆମର୍ ପଡ଼ାର୍ କି ନି ପୁରା ଏକ ନମ୍ବର କଲିଦାରେନ୍ ମାହାଜିଟେ। ଏନ୍ତା କଲି ଲାଗ୍ସି, ଏନ୍ତା କଲି ଲାଗ୍ସି କି ନି, କଲି ଲାଗଲେ ପୁରା ଥରହର ହେଇଯାସି। ଆର୍ କି ନି ମୁଇଁ କି ନି କଲି ଲାଗି ଲାଗି କି ନି ଏୱାର୍ଡ ପାଇଛେଁ ନା ଗୋ। ତୁଇ ଏୱାର୍ଡ ପାଇଲୁ ଯେ କାଁ ହେଲା? ମୁଇଁ ବି କମ୍ ନୁହେଁ ସେ, ଜାନଲୁ କି ନି? ମୁଇଁ ବି ଦାଁତ ଚାବି ଚାବି, ଦାଁତ ଚାବି ଚାବି ପୁରା ଗୋଲ୍ଡ ମେଡାଲ ପାଇଛେଁ, ବୁଝଲୁ କି ନି? ଦେଖବୁ, ତାହେଲେ ମୋର୍ ଘଇତାକେ ଡାକମି, ଏକଲା ବୋଲି ଡରାମି ବୋଲୁଛୁ, ହେଁ? ଓ କାଲି ମାଝି, ତୁଇ ମତେ ଡାକଲୁ ନା? ଏ ବୁଆ, ଇଟା ତୋର ଘଇତାକେ ଡାକଲୁ କି କେନର୍ ମେଢ଼ି ପୁଟେକେ ଡାକଲୁ? ଦେଖ ତ, ମେଢ଼ି ଲେଖା ଦିଶୁଛେ। ମେଢ଼ି ବୋଲୁଥିଲୁ? ମୋର୍ ଘଇତାର୍ ଫୁଲ୍ ବେଇଜ୍ଜତି। ଆରେ କାଣା ହେଲା ତ, ଶାନ୍ତି ନେ କହ ରେ। ଘଇତା ଗୋ। କାଁ ହେଲା କହ ନା। ଇ ଶୁନ, ଶୁନ, ଇ କାନ୍ଦୁଥିବା ଇମୋସନାଲ ଆଏ, ଇ କାନ୍ଦୁଥିବା, ମୁଇଁ କହୁଛେଁ, ଧର ଶୁନ। ହଁ, କହ। ଆର୍ ଶୁନ୍ ରେ ମେଢ଼ି, ତୁଇ ଭି। କହ ତ, କହ, ଶୁନମି। ଇ ତୋର ମାଝି, ମୁଇଁ ଯେତେବେଲେ ନଲକୁଆରେ ପାଏନ୍ ମାରୁଥିଲି କି ନି? ହଁ। ମୁଇଁ ତ ପାଏନ୍ ମାରୁଛେଁ ହଲି ଝୁଲି, ମୁଇଁ କାଁ ହେଲା ଯେ ହରବରା ମାରମି କହ ତ ଧନ? ହଁ। ଇ କାଁ ବୋଲେ ଜାନଛ? କାଁ ବୋଲେ? ଟିକେ ଯେନ୍ତା ଏନ୍ତା ଛିଦେନି। ହଁ। ମତେ ପୁହୁରି ମାଝି କହେଲା ଇ ଭାଇ ଖାଇ। ଭାଇ ଖାଇ? ଏ ମା ଗୋ! ମତେ ଭାଇ ଖାଇ ବୋଲି ଦେଲା ଗୋ ଇ ରାଣୀ ମାଝି। ମତେ ଘଇତା ଖାଇ ବୋଲିଥିତା ବେଲେ, ମତେ ଘଇତା ଖାଇ ବୋଲିଥିତା ବେଲେ, ହେଲେ ସହି ମୁଇଁ ଦେଇଥିତି ଗୋ ଇ ରାଣୀ ମାଝି। ଏଇ, ଗିରିତାଡ଼େ, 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 ତାର, ଗିରିତାଡ଼େ, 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 ତାର, ଗିରିତାଡ଼େ, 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 ତାର, ଗିରିତାଡ଼େ, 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 ତାର, ଗିରିତାଡ଼େ, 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 ରାଣୀ ମାଝି, ରାଣୀ ମାଝି, ରାଣୀ ମାଝି, ରାଣୀ ମାଝି, ରାଣୀ ମାଝି, ରାଣୀ ମାଝି। ମତେ ରାଣୀ ମାଝି ବୋଲୁଛେ ଦେଖ ତ। କାଁ ହେଲା ଯେନ୍ତା ହଉଛେ ଇ? ଏ ବୁଆ, ତମେ ଥାଉ ଥାଉ, ମତେ ରାଣୀ ମାଝି ବୋଲୁଛେ। ଏ, ରହ ତ, ରହ ତ, ରହ ତ, ରହ ତ। ତତେ ଭାଇ ଖାଇ କହିଦେଲା ଯେ ତୁଇ ସହି ନି ପାରଲୁ। ଆର୍ ଘାଇତା ଖାଇ କହିଦେଲା ଯେ ତୁଇ ସହି ଦେଲୁ। ଇଟା ତୋର ବିହା ରେ। ହେଥିର୍ ଲାଗି ମୁଇଁ ଆନ୍ଧ୍ରାନୁ ତୋର୍ ଲାଗି ଓଡ଼ିଶାକେ ପଲେଇ ଆଇଲି। ତୋର୍ ବିହା। ତୁମେ ମୋର୍ ଲାଗି ତ ପୁରା ମୋର୍ ଆନ୍ଧ୍ରାର ସୁପରଷ୍ଟାର ରଜନୀକାନ୍ତ। ହଁ ବୁଆ ରେ। ରଜନୀକାନ୍ତକେ ଦେଖ, ମେଢ଼ି ଛୁଆ ଲେଖେ ଦିଶୁଛେ ରଜନୀକାନ୍ତ ପରେ ହେଟା। ଏ ଦେଖ। ଦେଖାମି। ଇଟାକେ ହିରୋ କହେସନ୍ ଦେଖ। ନାଇଁ, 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 ବେଶୀ ନାଇଁ ଦେଖ, ମୂର୍ଛା ହେଇଯିବେ ଦୁହେଁ ବଡି ଦେଖଲେ। ହଁ। ନାଇଁ ଦେଖ, ବେଶୀ ନାଇଁ ଦେଖ। କାଣା ଗୋ ଟୁକୁର ଟୁକୁର ଦେଖୁଛ? କେତେ ବେଜତି କରିଦେଲାନ ଆମର। ଆରେ ନାଇଁ ଦେଖ, କହତେ ବୋଲେ ବୁଝେ ନାଇଁ କେ? ଆରେ ଶୁନ ତ, ସହି ଦେଲେ ସମୁଦ୍ର ପାର ରେ। ତା ବୋଲି ସବୁ ତୁମନ କେଁ? ଆରେ ଯେନ୍ କନିଆଟେ ନାଇଁ କରିଛୁ କାଁ, ଇଟା ପୁରା ନାର ଖାର ରେ। ବୁଝଲୁ? ଆରେ ଇଟା ନାର ଖାର ନାଇଁ ରେ, ଇଟା ନାରୀ ରେ, ନାରୀ ଏ। ଇଟା ନାରୀ। ଏନ୍ତାରେ କେ ନାରୀ କହେସନ୍। ଏନ୍ତା ନାରୀ ତରେ ଡାଲ ପତରା ଖାଏସନ୍ ରେ, ମାତ୍ର ପାତଲଘଣ୍ଟା ଖାଇ। ପାତଲଘଣ୍ଟା ଖାଇ? ମେଁ ପର ପୁଟଲ ଖାଇ, ମେଁ ପର ବାଇଗଣ ଖାଇ। ଏ ବୁଆ ଗୋ। ମତେ ଦେଖ ତ ପୁଟଲ ଖାଇ ବୁଲୁଛି ଯେ ମୁଇଁ କେବେ ପୁଟଲ ଖାଇସି ନା ଧନ? ନାଇଁ ଧନ, ପୁଟଲ ଟୋଟାଲି ନାଇଁ। ଦେଖ ତ ମୁଇଁ ଯେ ପୁଟଲ କେ ହାତ ତକ୍ ଦିଏ ନାଇଁ, ଆରେ ମତେ ପୁଟଲ ଖାଇ ବୁଲୁଛି। ଆରେ ଭାଜି ଶାଗ ଖାଇ। ଭାଜି ଶାଗ ଖାଇ? ଏ ମା ଗୋ, ଦେଖ ତ ମତେ ଭାଜି ଶାଗ ଖାଇ କହିନେଲା। ମେଁ ପର କରଲା ଖାଇ, ମେଁ ପର ହେଡ଼ୁଆ ଖାଇ, ମେଁ ପର ବରବଟି ଖାଇ। ଏ ବୁଆ ଗୋ, ବରବଟି ଖାଇ ପୁରେ। ନାଇଁ, କାଣା ହେଲା, କାଣା ହେଲା? ଧନ, ମୁଇଁ ଆଜ୍ ତକ୍ କେନ୍ତା ବରବଟି ଯେ ମୋର୍ ବୁଆର ଦିନ ଦେଖବାର୍ ନୁହେଁ ତେ। ବରବଟି? ମୁଇଁ ବରବଟି କେନ୍ତା ଖାଇମି ହେଟା? ମତେ ବରବଟି ଖାଇ କହୁଛେ। ଓହୋ, ବରବଟି ନାଇଁ ଜାନଲ କେଁ? କାଣା ବରବଟି ବେ? ଓହୋ, ନାଇଁ ଜାନି କେଁ ତୁମେ? ବରବଟି ବୋଲେ ଝୁନଗା ଗୋ ଧନ। ଏ ବୁଆ, ମତେ ଝୁନଗା ଖାଇ କହୁଛେ। ହଏ। ଇ ଶୁନ ତ ଧନ। ହଁ। ଇ ତ ମତେ ଝୁନଗା ଖାଇ କହେଲା। ହଁ। ବୋଇଲେ ତାକେ ମୁଇଁ କାଁ ଖାଇ କହେମି ବୋଇଲେ ତାକେ ବାଧବା। ପୁରା ଦିଲରୁ ପୁରା ବାଧବାର କଥା। ପୁରା? ହଁ। ଗୁଟେ କାମ କର ଧନ, ତାକେ ଜାଗା ମାନକର୍ ନାଁ କହି ଦେଖ ତ। ଜାଗା ନାଁ କହେମି? ହଏ, ହଏ, କହି ଦେଖ। କେନ୍ ଜାଗା ନାଁ କହେମି? ଯେ ଶୁନ ତ, ଶୁନ ତ। ଇ ଆନ୍ଧ୍ରା ଖାଇ କହି ଦେଖ ନା, କେନ୍ତା ଲାଗବା ଦେଖମା ନ। ଆନ୍ଧ୍ରା ଖାଇ କହେଲେ ଭନେ ଲାଗେ, ନିକଲୁ ହିଆଡ଼େ। ମାରମି ନି ଠୁସେ। ତୁଇ ବୋଲ, ହାଁ? ତୁଇ ହେତାର ଘଇତା କି ମୋର୍ ଘଇତା, ହାଁ? ତୋର୍ ଘଇତା ଏ, ତୋର୍ ଘଇତା ଯେ ତୋର୍ ସାଙ୍ଗେ ରହବା କେଁ ରେ ମାଝି, ଏଁ? ମୋର୍ ଘଇତା ମୋର୍ ସାଙ୍ଗେ ନାଇଁ ରହବା ଯେ ତୋର୍ ସାଙ୍ଗେ ରହବାର ଅପନ୍ତରା। ଏ ବା, ଫେର୍ ମତେ ଦେଖୁଛ, ଅପନ୍ତରା ବୋଇଲାନ, ମୁଇଁ କାଁ ଖାଇ ବୋଲିବି, କାଁ ଖାଇ ବୋଲିବି କହ ଗୋ, ଏଁ? ଗାଁ ମାନକୁ ନା ହେଲେ ପଦେ ଗାଲି ଦେତ ହେଲେ ନି ହେତା କେଁ? ଏ, ବଲାଙ୍ଗୀର ଖାଇ। ବଲାଙ୍ଗୀର ଖାଇ? ମତେ ବଲାଙ୍ଗୀର ଖାଇ ବୋଲିଦେଲା। ୟେସ୍, କାଁ ଯେନେ କହତି କହେମି ତ ମୁଇଁ ନା ଗୋ। ହଏ ରେ ଚାଖି ଓଲଟା ମାଖି, ହଏ ରେ ଚାଖି ଓଲଟା ମାଖି। ବେଶୀ ବକର ବକର ନାଇଁ ହୋ, ନାହେଲେ ଏନ୍ତା ଲାଟେ ମାରମି ଯେ ଭୋକ ଭୋକ ତୁଇ କରବୁ ବାତି। ଯେ ଧନ, ତୁମକେ ଏଦାନ ଚୁଟି ମାରିଛି, ଜାନିଛ କି କେନ୍ତା ଆରୁ? ମୋର୍ ନେ ବି ରିପ୍ଲାଏ ଅଛେ, ମାରମି କେଁ ଦେଖବ। ହଁ, ମାର, ମାର। ମାଲେ ମାଲେ ଗଲା ମାଲ ଖେକାରି, ମାଲେ ମାଲେ ଗଲା ମାଲ ଖେକାରି, ଦୁହି ବରକନିଆ ମିଶିକରି ଦୁଇ ଲାତ ଦେମୁ ଯେ ପଡ଼ବ ଛିତିରି। ତୁଇ ଗୁଟେ ଝାଡ଼ ନା ରେ। ହାୟ ରେ ମୋର୍ ହେଡ଼ୁଆ ଲଗା ସୁକା ଝୁରି, ହାୟ ରେ ମୋର୍ ହେଡ଼ୁଆ ଲଗା ସୁକା ଝୁରି, ଆର୍ ଏନ୍ତା ଲାଟେ ମାରମି ଯେ ପାଏନ୍ ପୁଇବୁ ତୁଇ ଖୁରି ଖୁରି। ଇ ତ ଗୁଟ ଗୁଟ କରି ମାରୁଛେ। ଆର୍ ଗୁଟେ ଅଛେ ଭାଇ? ଆର୍ ଗୁଟେ, ହଁ, ଅଛେ, ଅଛେ, ଅଛେ। ଜିତନା। ମାରମି? ହଁ। ଆରେ ଶୁନ୍, ଲିପଷ୍ଟିକ୍ ମାଖୁଛୁ ତୋର୍ ମୁହେଁ, ଲିପଷ୍ଟିକ୍ ମାଖୁଛୁ ତୋର୍ ମୁହେଁ, ଲାଥେ ଦେମି ଯେ ପଡ଼ବୁ ଗୁହେଁ। କଡ଼ା ମାରୁଛ। ଆଉ ପାରସନ୍ ନା। ଆରେ ତୋର୍ ନେ ଆର୍ ଡାୟଲଗ ନାଇଁ ନା, ଆର୍ ମାର୍ ନା ରେ। ଆର୍ କେନୁ ଡାୟଲଗ ଆନମି? ଗନି ଗନି ତୋର୍ ଉପରେ ଚାରଟା ଡାୟଲଗ ଲେଖିଛେ। ନା ରେ, ଚାରଟା ଲେଖିଛୁ କି ନି? ହେ ଚାରଟା ଲେଖିଛେଁ ଯେ ତୋର 4 ଘଣ୍ଟା ଲାଗିଛେ ମତେ। କାଁ ପଣିଚା ଲେଖିଥିତି କେଁ? ହେତେ ଏକା ଲେଖିଛେଁ। ଏ ତ, ଆଉ ମୁଇଁ ସହି ନା ପାରେନ। ମୁଇଁ ପୁରା ରାଗେ ଛାଡ଼ି ଗଲିନ। ମୁଇଁ ଛାଡ଼ି ଯିବି। ମହାଭାରତ, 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 ମହାଭାରତ। ମହାଭାରତ, କାଣା ଚାଲିଛେ ଏଇଟା? କାଣା ଚାଲିଛେ ଏଇଟା? ସବୁବେଳେ ତମେ ଝଗଡ଼ା ହଉଛ ପୁରା ଦୁଇଟା ତମେ। ଇ ବୁଆ, ନି ସେ ତ ଆଜ୍ଞା ହେନ୍ତା କିଛି। ହଏ ରେ ମକର। ହଁ, ମକର। ଏ ମୋର୍ ମକରର ବର୍। ଓ। ଆବୋ ବର୍। ଓ। ଇଟା କେନ୍ତା କଥା କହୁଛନ୍ ଆଜ୍ଞା? ଏ ଦେଖ, ମୁଇଁ ବୁଝଉଛେଁ ହେଲା। ଆଜ୍ଞା ଦେଖ, ଆମେ ଇଟା କିନି ଆମର୍ ଟା ଏନ୍ତା ଚାଲସି ଆଜ୍ଞା। ଇଟା ତ ଆମର୍ ପ୍ୟାର୍ ହେ। ପ୍ୟାର୍ ହେ। ବୁଝଲ କି ନି? ଆର୍ ତୁମେ ସୋଚ, ତୁମେ ଘାଟି ନାଇଁ ହୁଅ, ଦେଖ, ଆମେ ଝଗଡ଼ା ଝାଟି ହେସୁଁ ଆଜ୍ଞା, ହେଁ? ଲେକିନ୍ ଇଟା ଆମର୍ ପ୍ୟାର୍ ହେ। ବୋଲେ କେନ୍ତା ପ୍ୟାର୍ ହେ? ହଁ, ଇ ବାହାରିଆ ଲୋକର୍ କଥା ଶୁନି କରି କିନି, ହେଁ? ହେନ୍ତା ନାଇଁ ଭାବ, ଆମକୁ ଖରାପ ନାଇଁ ଭାବ। କାଁ କରିକି ଇଟା ତ ଆମର୍ ପ୍ୟାର୍ ହେ। ବୁଝଲେ ନା ଆଜ୍ଞା, ଆମେ ଏନ୍ତା ସବୁଦିନ ଝଗଡ଼ା ପାତି, ଝଗଡ଼ା ପାତି, ଆମର ସହିତ ଚାଲୁ ଝଗଡ଼ା। ଆରେ ମୁର୍ଖିଆ, ମୁର୍ଖିଆ ହଉଛୁ ଯେ। ହଏ ଗୋ, ତୁମେ ଭଲ୍ କସ କହେ ତ ବେଲେ ତ। ବୁଝଲେ କି ନାଇଁ ଆଜ୍ଞା? ସେଟା ନାଇଁ ବସନ୍ କି ଆଜ୍ଞା? ଏନେ ଜାଣା ଥିଲେ କାଁଟା ବସନ୍ କି? ସେଟା କେ ଡାୟଲଗ ନାଇଁ ଜାନିକରି କାଁ ହେଲା ଜାଗ୍ କେ ଯାଉଛୁ? ଦେଖ ଆଜ୍ଞା, ତମେ କାହାରିର୍ କଥା କେ ବିଶ୍ୱାସ ନାଇଁ କରବ, ବୁଝଲ? ଯେ ଶୁନ ତ ଆଜ୍ଞା, ତ ଆମେ ଯେନ୍ ଝଗଡ଼ା ଝାଟି ହେସୁଁ, ଇ କଥା ତମକୁ ଲେଛାଲା କି? ଇଟା ଦେଖ, ବାବୁ ଦେଖ, ପଛଆଡ଼େ ଅଛେ, ଇଟା ଡାକି ଆନିଛେ ପରେ ଇଟା ସାଇକେଲ ବସେଇ କରି ଆନିଛେ ମତେ। ମୁଇଁ ଲେଛେଇଛେଁ ଗୋ, ଆର୍ କାଁ କରି ନାଇଁ ଲେଛାମି? ଦୁହିଟା ଯେନ୍ ଚଟକନ୍ ଗୁଟେ ମତେ ଦେଇଛ, ବୁଆ, ହେଟା ମୁଇଁ ଭୁଲମି? କେଭେ ନି ଭୁଲେ। ଆଜ୍ଞା, ଇ ଦୁହିଟା ମତେ ପିଟିଛନ୍, ଇମନକୁ ନିଅ ଆର୍। ଶୁନ ତ ଆଜ୍ଞା, ଇ ଆକ୍ଚୁଆଲି ଆମକୁ ଜଲସି ଜାନିଛ ତ, ଇ ପିଲାର ଘଟଣା କାଣା ହେଇଛି ଜାନିଛ? ଏ ଦେଖ, ଆମେ ଦୁହି ମକର ଆଜିକା ପାନି ନେଇକରି ଆଉଥିନୁ। ଇତାର କଥା କାଣା କହେମି ଆଜ୍ଞା, ଏଟା କାଁ ଭଲ୍ ପିଲା ଗୁଟେ ବୋଲି ଭାବୁଛ କାଁ? ତ କେନ୍ତା ପିଲା ସେ? ଇ ଜାନିଛ, ଆମେ ଦୁହି ମକର ହେଡୁ ପାନି ନେଇକରି ଆଲା ବେଲେ କିନି, ଇ ଗାଡୁସୁଆ କିନି ମତେ ଇ ଜାଗା ନ, ଆରୁ ଇ ଜାଗା ନ ଛେଡ଼ି ଦେଲେ ଜାନିଛ ତ? ଆରେ ବାବୁ, ଛେଡ଼ି ଦେଇଛୁ ତୁଇ, ହାଁ? କାଁ କହେମି, ମୋର୍ କେନ୍ କେନ୍ ଜାଗା ନ ଛିଲା ଯେ ଆଜ୍ଞା, ମୁଇଁ ଆଉ କହି ନାଇଁ ପାରେ। ଆରେ, ଏନ୍ତା କରୁଛୁ ଇଟା, ହାଁ?